ହାଇ ଫ୍ରେଣ୍ଡସ୍, ମୁଇଁ ସୁଜାତା ମେହେର, ସମ୍ବଲପୁରୀ ବ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ କରୁଛେଁ। ଇଟା ସକାଲ ବେଲେ ଟାଇମ୍ ହେ, ଟାଇମ୍ ହେଲାନ 8:30। ଆଉ ମୁଇଁ କିଛି ବି ଟିଫିନ୍ ନାଇଁ ବନାବାର୍ ତେଲ୍, ଭାବୁଛେଁ କାଣା ବନାମି ବୋଲିକରି। ତ ଦେଖମା, ପକୋଡ଼ି ବନେଇଦେମା ପିଆଜ ଆଉ ବେସନର। ଇଟା 8:30 ହେଇଯାଇଥିଲାନ ସକାଲର, ଆଉ ମୁଇଁ ନି କିଛି ବି ଟିଫିନ୍ ନାଇଁ ବନେଇଥି। ବେଲେ ହେନି କାଣା ହଉଛେ ଜାନିଛ କେଁ, ନୂଆଖାଇ ଲାଗି ବହୁତ ସାରା କପଡ଼ା ମାନେ ବାହାରୁଛେ, ଘର୍ ମାନେ ସଫା କରବାର୍ ହଉଛେ ନି, ବେଲେ ହେଥିର୍ ଲାଗି ଲେଟ୍ ହେଇଯାଉଛେ। ଆଉ ସବୁଦିନ ହେଲେ କେତେ ଟିଫିନ୍ ବନାବ କି ନି? 7 ଦିନ କି ସାତଟା ଟିଫିନ୍ ସବୁଦିନ ଅଲଗା ଅଲଗା ଫିର୍ ବନ ବେଲେ, ହେଥିର୍ ଲାଗି ନି, ଆଜ୍ ଭୁଜା ଭାଜି ଦେଇଥିଲେ ମା। ଆଉ ପ୍ରାୟ ଦିନ ମୋର୍ ଶାଶୁ ମା ବନାସନ୍ ସକାଲର୍ ଟିଫିନ୍ କେ, ମୁଇଁ ନାଇଁ ବନାଏ। ତ ବାପା କହିଥିଲେ କି ମୋର୍ ଲାଗି ଭୁଜା ଭାଜି ଦେବ ଲେସୁନ୍ ଟିକେ ଦେଇକିରି ବୋଲିଥିଲେ। ବେଲେ ବାପା ଲାଗି ମା ଭୁଜା ଭାଜି ଦେଇଥିଲେ। ଆଉ ମୋର୍ ହଜବେଣ୍ଡ ଟିକେ ନାଇଁ ମନ୍ କରନ୍ ଭୁଜା ଭାଜଲାଟା ଖାଏବାର୍ କେ। ତ ଭାବଲି ପକୋଡ଼ି ଟିକେ ହି ଛାନି ଦେସି, କାଣା ବନାମି କି ବହୁତ ବେଲେ ତ ଭାବଲି ପହେଲା। ତ ମୋର୍ ଦିମାଗ୍‌ନ କିଛି ନାଇଁ ଆଏଲା, ତ ଭାବଲି ପକୋଡ଼ି ହି ଛାନି ଦେସି, ବହୁତ ଦିନ ହେଲାନ ତ ନାଇଁ ଖାଏବାର୍ ପକୋଡ଼ି। ପକୋଡ଼ି ଟିକେ ଛାନବ ବେଲେ ନି, ଆମର୍ ବୁଢ଼ୀ ମା ବି ଖାଏବେ। ସବୁଦିନ କାଣା ସିଙ୍ଗଡ଼ା ବରା ଆନିକରି ଥୋଡ଼ି ଖାଉଛନ୍ କେଁ କିନି? ହେନ୍ତେ ବି ଅଗର୍ ଖାଏମି ବୋଲେ ତ ଆନତୁ, ଲେକିନ୍ ସେ ପାର୍ କରି ନାଇଁ ପାରନ୍, ତାଙ୍କୁ ଝାଡ଼ା ହେଇଯାଏସି। ତ କେଭେ କେନ୍ତା ପକୋଡ଼ି ଛାନଲେ ସେ ଖାଏସନ୍, ତ ପକୋଡ଼ି ହି ଛାନସି ବେଲି। ଆଉ ଏଇଟା ଗରମ ପାନି ଦେଇକରି ନି ପକୋଡ଼ି ଛାନୁଛେଁ। ଗରମ ପାନି ଦେଲେ ନି ମସ୍ତ ସଫ୍ଟ ହେସି। ଆଉ ହେନ୍ତା ଝନେ ଝନେ, ବହୁତ ଲୋକ୍ ତ ନାଇଁ କହେଁ, ଝନେ ଝନେ ନା ଏନ୍ତା ମତେ କମେଣ୍ଟ କରି କହେସନ୍ କି ତୁମର୍ କିଛି କବାର୍ କାମ୍ ନାଇଁ ଥାକେ, ଖାଲି ଭିଡିଓ ବନାସ ବୋଲିକରି। ତ କେନ୍ତା ହେନ୍ତା କହିଦେସନ୍ ଭାବସି ମୁଇଁ, ହେଁ? ମୁଇଁ ବି ତ କାହାର୍ ଘରେ ବହଟିଏଁ, ମୁଇଁ ବି ତ ଗୁଟେ ଛୁଆର୍ ମା'ଟେ ହେଲିନ, କାଣା ମୋର୍ ନ କାମ୍ ନାଇଁନ, ମୋର୍ ଜିମ୍ମେଦାରୀ ନାଇଁନ? ମୁଇଁ, ସେମାନେ କହତେ, କେନ୍ତା କରି ମ୍ୟାନେଜ୍ କରୁଛ ମ୍ୟାଡ଼ମ୍, ଏତ୍କି ଭିଡିଓ ଛାଡୁଛ, ବୋଲେ ଘରେ ରନ୍ଧା ବଢ଼ା କେନ୍ତା କରି କରୁଛ କହତେ। ସେମାନେ କହବେ ବି ନି, ଗୁଟେ ଅଲଗା ହିସାବେ କହସନ୍। ଲେକିନ୍ କିଛି କଥା ନି, ସେମାନଙ୍କୁ ମୁଇଁ ଆଜ୍ କହିଦେସି କି ମୁଇଁ ମୋର୍ କବାର୍ କାମ୍ ବି କରସି, ମୋର୍ ଛୁଆ ବି ଦେଖସି, ଆଉ ମୁଇଁ ଭିଡିଓ ବି ବନାସି, ମୁଇଁ ହେତ୍କି ମ୍ୟାନେଜ୍ ପୁରା କରି ପକାସି। ତ ହେଥିର୍ ଲାଗି ଆଉ ହେନ୍ତା କମେଣ୍ଟ ନାଇଁ କରବେ, ମତେ ନାଇଁ ଭଲ୍ ଲାଗେ ହେନ୍ତା କମେଣ୍ଟ କଲେ, ଜାନଲ। ବେଲେ ଯେନ୍ଟା ବି କାମ୍ ଥିସି ନା, ମୁଇଁ କରସି ମୋର୍ କାମ୍, ତାପରେ ମୁଇଁ ମୋର୍ ମୋବାଇଲ୍‌ର କାମ୍ କରସି। ଆଗ ଯେତେବେଲେ ମୁଇଁ ଭିଡିଓ ନାଇଁ ଛାଡୁଥିଲି ନା, ମୁଇଁ ହେ ଟାଇମ୍‌କେ ମୁଇଁ ବାନ୍ଧ ବାନ୍ଧୁଥିଲି, ଆପଣମାନଙ୍କୁ ମୁଇଁ ଦେଖେଇଥିଲି ବି। ଲେକିନ୍ ଇହାଛିନି ଫିଲହାଲ୍ ମୁଇଁ ବାନ୍ଧ ନାଇଁ ବାନ୍ଧବାର୍। ବେଲେ ବାନ୍ଧ ବାନ୍ଧବ, ମୋବାଇଲ୍ ବି ଥିବ, ଫିର୍ ଘର୍ ରନ୍ଧା ବଢ଼ା, କେତେ ଟେନସନ୍। ତ ଭାବଲି ଏତ୍କି ଟେନସନ୍ ମୁଇଁ ନାଇଁ ନିଏ, ବାନ୍ଧ ଛାଡ଼ି ଦେସି ଆଉ ଭିଡିଓ ଥି ବନାସି ଆଉ ଭିଡିଓ ବନେଇସି ଆଉ ରନ୍ଧା ବଢ଼ା ସବୁ କରସି। ମୋର୍ ଶାଶୁ ମା ହେଲ୍ପ ବି କରସନ୍, ମୋର୍ ଶାଶୁ ମା ମୋର୍ ବହୁତଟେ ହେଲ୍ପ କରସନ୍, ମତେ ବହୁତଟେ ସପୋର୍ଟ ବି କରସନ୍ ଭିଡିଓ ବନାବାର୍ କେ। ତ କହିଦେସି ହେମାନଙ୍କୁ, ଯେନ୍ମାନେ ମତେ ହେନ୍ତା ଟାଇପ୍‌ର କହେସନ୍, କଥାମାନେ କହେସନ୍ ନି, ହେଥିର୍ ଲାଗି କାଏଁ ନି ଖରାପ୍ ଲାଗ୍ସି। ତାପରେ ଭାବସି, ହଁ, ଇମାନଙ୍କର କଥା ଶୁନିକରି ମୁଇଁ ଖରାପ୍ ଭାବମି ତ ନାଇଁ ହୁଏ ନା ବୋଇଲି। ସୋସିଆଲ ମିଡିଆକେ ଆଏବ, କଥା ଶୁନିକରି ଖରାପ୍ ଭାବବ ବେଲେ ତ ସରିଗଲାନ, ଏ କି ନି? ତ ଦେଖୁନ୍, ଇଟା ଚଟନିର ବ୍ୟବସ୍ଥା କର୍ମା। ଧନିଆ ପତର୍ ଟିକେ ଥିଲା, ଦେଖିଲି ଯେନ୍ ଟିକେ କୁହି କୁହି ଗଲା ହେଇଥିଲା, ବେଲେ କଲା କଲା ନି ଆସି ଶୁଖିକରି, ତ ଏଟାକେ ବାଛି ନଉଥିଲି ଟିକେ, ହେଟାକେ ମୁଇଁ ପକେଇ ପକେଇ ଦେମି। ଆଉ ଏଟା ଲେସୁନ୍ ଟିକେ ଦେଇକରି ନା, ଟମାଟର, ମିର୍ଚା ଦେଇକରି ଚଟନି କର୍ମା, ଭଲ୍ ଲାଗ୍ସି ନା। ଚଟନି ନ ଅଗର୍ ଧନିଆ ପତର୍ ଟିକେ ହେଇଛେ ବେଲେ ଚଟନି ଟେଷ୍ଟଟା ପୁରା ଆଏସିନି। ଆଉ ଯେନ୍ ପୁତନା ପତର୍ ନାଇଁ ବଲସନ୍ କେଁ, ହେଟା ବି ଦେସନ୍, ଲେକିନ୍ ମତେ ନାଇଁ ଭଲ୍ ଲାଗେ ବିଲକୁଲ୍ ବି। ପୁତନା ପତର୍ ସ୍ମେଲ୍ ଆଏଲେ ହିଁ ମୁଇଁ ନାଇଁ ଖାଏ। ଆଉ ତାପରେ ଦେଖୁନ୍, ଘାଏ କରିକିରି ଫେର୍ ଘାଏ ହେଲା। ଫେର୍ କାଣା ତିନ୍ ଚାର୍ ଥର୍ କରି ହେଇଗଲା, ଟିକେ ଜହ ହେଇଗଲା। କାଣା ହେଲା ଜାନିଛ କେଁ, ଟିକେ ପତଲା ବାଗିର୍ ଲାଗଲା ବେଲେ ବେସନ୍ ଟିକେ ଦେଇଦେଲି ବେଲେ ବେଶୀ ଟିକେ ହେଇଗଲା, ବେଲେ ଜହ ହେଇଗଲା। ଆଉ ଆଜିର ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରି କହବେ। ଭଲ୍ ଲାଗିଥିଲେ ଲାଇକ୍ ଟେ କରବେ। ଆଉ ଫ୍ୟାମିଲି ଫ୍ରେଣ୍ଡ ସେୟାର ବି କରିଦେବେ ମୋର୍ ଭିଡିଓ କି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ। ତ ଯେନ୍ ଭିଡିଓ କି ଆପଣମାନେ ଦେଖିଲେ, ହେ ଭିଡିଓଟା ସକାଲ ବେଲେ ଥିଲା। ତାପରେ ଉପର ବେଲା ନା ବେଲେ ସନ୍ଧ୍ୟା ବେଲେ ଆମେ ଏଇଟା ବାହାରି ଗନୁ ପାର୍ଲର କି ଯିବାର୍ କେ। ହେନ୍ତା ତ ମୁଇଁ ଯିମି ପାର୍ଲର, ଆଉ ମୋର୍ ଜେଠାନୀ ଯିବେ ତାଙ୍କର୍ ଦୁକାନ, ଯେନ୍ ଦାଦା ନି ଦେଇଛନ୍ କେଁ ଫେନ୍ସି ଦୁକାନ। ଆପଣମାନଙ୍କୁ କହିଥିଲି ବି, ମୋର୍ ଦେଢ଼ ଶ୍ୱଶୁର ଫେନ୍ସି ଦୁକାନ ଅଛେ, ଆଉ ଆମର୍ ଦୁକାନ ଅଛେ, ତାର୍ ଉପରେ ମୋର୍ ଦେଢ଼ ଶ୍ୱଶୁର ଦୁକାନ ଅଛେ, ଯେନ୍ଟା କି ତାଙ୍କର୍ ଫେନ୍ସି ଦୁକାନ ଏ। ତ ନାନୀ ଆନବେ ତାଙ୍କର୍ ଫେନ୍ସି ସାମାନ, ଆଉ ମୁଇଁ ଯିମି ପାର୍ଲର, ଆଉ ନିନି ଥିବା ତାର୍ ବାପା ନ। କାହିଁ ଗଲ ଦୁକାନ ବାଲା? ଇ ବଏ ଦୁକାନ ବାଲା ନାଇଁ ନ, ଚୁରେଇ ଚୁରାକି ନେଇଗଲେ ସୁର୍ ପାଇବ। କାହିଁ ଗଲ? ଇଟା ଆଇଛୁ ଆମେ ମୋର୍ ଦୁକାନ, ଆଉ ଦୁକାନର ମାଲିକ ଇନ ନାଇଁ ନ ଦୁକାନ। କାହିଁ ଗଲେ ଯେ କି ଯେ ଦୁକାନ କି ଖୁଲି ଦେଇଛନ୍, ଆଉ ଚାହା ପିଇଥିବେ କେଁ ଲାଗୁଛି। ନାଇଁ ନ ତ, କାହିଁ ଗଲେ ଯେ। ଇଟା ଆମେ ଆଇଲୁ ଦୁକାନ କେ ବେଲେ ନି, ମୋର୍ ହଜବେଣ୍ଡ ଦୁକାନ ନାଇଁ ଥେଁ, ବେଲେ ଚାହା ପିଇ ଯାଇଥିଲେ ବେଲେ ଲାଗୁଛେ। ତ ମୁଇଁ ହେଟା ତାଙ୍କୁ କହୁଥିଲି କି ଚୁରେଇ ଚୁରାକି ନେଇଗଲେ କେନ୍ତା କରତ, ସୁର୍ ସୁରା ପାଏବ କି ଚୁରେଇକି ନେଇଗଲେ ଭି ବୋଲି। ବେଲେ ସେମାନେ କହୁଥିଲେ ନାଇଁ, ମୋର୍ ଧ୍ୟାନ ଥିଲା ନା ମୋର୍ ଦୁକାନ ନ ବୋଲୁଥିଲେ। ତ ହେନ୍ତା ପାଖେ ନ ଯାଇଥିଲେ ଚାହା ପିଇ, ଆଉ ଦିଶୁଥିଲା ବି ଦୁକାନଟା ନି, ହେଥିର୍ ଲାଗି। ତ ଦେଖୁନ୍, ଇଟା ଟିକେ ମଜା ମସ୍ତି ଟିକେ ହେଲା। ଆଉ ତାପରେ ନିନି କହୁଛେ, ମୁଇଁ ବନାନା ଖାଏମି। ବେଲେ ପାଖେ ନ ବନାନା ବିକୁଥିଲେ ନି, ଫଲ୍ ମୂଲ୍ ଦୁକାନ ବି ଅଛେ। ଆଉ ଆମର୍ ଦୁକାନ ଅଛେ, ଆଖେ ପାଖେ ଯେନ୍ ଦୁଇ ଚାରିଟା ଦୁକାନ ଅଛେ, ସବୁ ଜାଗାଟା ଆମର୍ ଏ, ଆମେ ଭଡ଼ା ଲଗାସୁଁ। ଯେତେ ଦିଶୁଛେ ନି, ସବୁ ଆମେ ଭଡ଼ା ଲଗାସୁଁ, ଜାଗାଟା ଆମର୍ ଏ। ତ ଦେଖୁନ୍, ନେଇ ଆନଲି ବନାନା ଗୁଟେ ଇଟା ନିନି ଲାଗି, ନିନି ଖାଏବା ଆଉ ତାର୍ ବାପା ସାଙ୍ଗେ ଥିବା। ଆଉ ମୁଇଁ ଯିମି ପାର୍ଲରକେ। ଛୁଆକେ ଧରିକିରି ପାର୍ଲର ଯିବ ବୋଲେ କାଏଁ କବାଟଟା କରିପାରବ କାଏଁ କିନି? ଫେସିଆଲ୍ କରାବ ବୋଲେ ସେ ଡରି ଯିବା ମତେ ଦେଖିକିରି, ଭୂତ୍ ଗୁଟେ ଆନ୍ ବୋଲିକିରି। ତ ମୋର୍ ହଜବେଣ୍ଡକେ କହେଲି ରଖି ତ ହୋ ଟିକେ, ମୁଇଁ ଘାଏକେ ପଲେଇ ଆଏସି। ଆଉ ଯେନ୍ ପାର୍ଲରକେ ଗଲି ତ ସେନ ତ ବହୁତ ଭିଡ଼ ଥିଲେ ବୋଲେ ମୁଇଁ ପଲେଇ ଆଇଲି। ଆଉ ଅଲଗା ପାର୍ଲର ଗୁଟେ ଗଲି, ହେଟା ବି ପାଖେନ ଅଛେ ଦୁକାନର, ଆଉ ସେନ ବିଲକୁଲ ବି ଭିଡ଼ ନାଇଁ ଥି। ତାପରେ ମୁଇଁ ହେନକି ଗଲି। ଆଉ ଯେନ୍ ପାର୍ଲରକେ ମୁଇଁ ଯାଉଛେଁ ନା, ହେଟା ନି ମୁଇଁ ଫାର୍ଷ୍ଟ ଟାଇମ୍ କରି ଯାଉଛେଁ, ନାଇଁ ଯାଇଥି କେବେ ବି ପାର୍ଲରକେ। ମୁଇଁ ଯେନ୍ ପାର୍ଲରକେ ଯାଏସି ନା, ହେନ ବହୁତଟେ ଭିଡ଼ ଥିଲେ। ହେନ ଅଗର୍ ମୁଇଁ ଟାକି ବସିଥିତି ବେଲେ 2 ଘଣ୍ଟାନୁ 3 ଘଣ୍ଟା ଲାଗି ଯାଇତା। ଆଉ ଛୁଆକେ ହେତେ ବେଲେ ତ ରଖିଥିବେ ବେଲେ ତ ମତେ ତ ରିସ୍ମି ହେବେ ନା, କଷ୍ଟମର ଆଏବେ, କଷ୍ଟମର ଦେଖିବେ କି ଛୁଆ ଦେଖିବେ, ବେଲେ ମତେ ହେଟା ଗୁଟେ ଚିନ୍ତା ଲାଗୁଥାଏ। ଆଉ ଘରେ ଛାଡ଼ିକରି ଆଏବ ବେଲେ ନି ନାଇଁ ରହେ ନିନି, ଆମେ ଦୁହେଁ ବାହାରି କରି ଆମୁ ଦୁହି ଦେରେ ସେ ଛୁଆଟାକେ ମାନବା କାଏଁ କିନି। ହାନି ଯାଇଛୁଁ ଦେଖ ତ, ହେତି ବିଲ୍ ଭିଡ଼ ନାଇଁ ଥାଇ କରି ବିଲ୍। ଇଟା ଆଇଲି ଦୁକାନକେ ନିନିକେ ନେଇ ବେଲେ ନି, ନିନି ହେ ଭିତରେ ମସ୍ତ ଖେଲୁଥାଏ, ଡଟ୍ଟେ ଧରିଥାଏ ଆଉ ଲେଖୁଥାଏ। ଆଉ ତାର୍ ବାପା ମସ୍ତ ବିକ୍ରି କରୁଥିଲେ। ତାପରେ ଦେଖୁନ୍, ଇଟା ବାହାରି ଗଲା ମତେ ଦେଖଲା କି ନିନି। ଆଉ ସେ କେଡ଼େ ସେନ ବୁଲି ବୁଲି ଖେଲୁଥାଏ ସେନ। ଆଉ ଆଇଲେ ବେଲେ ଏନ କଷ୍ଟମର ବି ଥିଲେ, ବହୁତଟେ ଲୋକ୍ ଥିଲେ, ଇଆଡ଼େ ବି ଅଛନ୍। ତାପରେ ନିନିକେ ନେଇଗଲି ଆଉ ପାର୍ଲରନୁ ବାହାରି କରି ନି ଆମେ ଗଲୁ ନାନୀ ଆଉ ମୁଇଁ କରି, ଆଉ ନିନି କରି ଗୁପଚୁପ୍ ଖାଇଗଲୁ। ଗୁପଚୁପ୍ ଖାଇଲୁଁ, ତାପରେ ପଲେଇ ଆଇଲୁଁ। ତାପରେ ଦେଖୁନ୍, ଆପଣମାନେ ଦେଖିପାରୁଥିବେ ବଜରଙ୍ଗବଲି ମନ୍ଦିର ଦିଶଛେ ନି, ହାଁ, ଏ ପାଖେ ନା ଦେଖୁନ୍ ପଛାଡ଼େ, ଏ ପୁରା ଲାଗିକରି ଅଛି ଆମର୍ ଦୁକାନଟା। ବହୁତ ଲୋକ୍ ପଚରାସନ୍, "ଦିଦି, ଆପଣଙ୍କର ଦୁକାନ କିନ ଅଛି, କିନ ଅଛି?" ବୋଲିକରି। ତ ବଜରଙ୍ଗବଲି ମନ୍ଦିର ପାଖେ ଅଛି, ନେହେରୁ ଗଲି ନ। ଆଉ ଝନେ ତ କହୁଥିଲେ, "ଦିଦି, ଆପଣଙ୍କର ପଦମପୁର ଆମେ ଯାଇଥିଲୁ, ଆପଣଙ୍କର ଦୁକାନ ନାଇଁ ପାଇଲୁ" ବୋଲିକରି। ତ ପୁରା ତ ରୋଡ ପାଖେ ନ ଅଛି ଆମର୍ ଦୁକାନଟା, କେନ୍ତା କରି ନାଇଁ ପାଇଲେ ଯେ। ତାପରେ ଦେଖୁନ୍, ଏଟା ଘର୍ ବି ପଲେଇ ଆଇଲୁନ ଆମେ। ଆର୍ ଘରକେ ଆଇଲି କିନି ମା ମେକା ସିଝେଇଥିଲେ, ବେଲେ ଏଟା ଖାଉଛେ ମୁଇଁ ମେକା, ଆପଣମାନଙ୍କର ସାଙ୍ଗେ କଥା ଲାଗିକରି। ଲେକିନ୍ ନି ମା କୁକର୍ ବସେଇଥିଲେ, ସିଟିର ଆବାଜଟା ଆସିଯାଉଥିଲା। ତାପରେ ଦେଖୁନ୍, ଏଇଟା ଥିଲା ନେକ୍ସଟ ଦିନର ଭିଡିଓ, ବେଲେ ଯେନ୍ ପାର୍ଲର ନାଇଁ ଯାଇଥିଲୁ କେଁ, ହେଟା ତ ରାତ୍ ହେଇଗଲା। ତାପରେ ଏଇଟା ଆର ଦିନର ଭିଡିଓ, ଏଇଟା ମୁଇଁ ବନେଇଥିଲି ଦଲିଆ। ଦଲିଆ ନାଇଁ, ଓଟ୍ସ ବନେଇଥିଲି। ଓଟ୍ସ ଗୁଟେ ପାକେଟ୍ ନାଇଁ ଆସେ କେଁ, ମସଲା ଓଟ୍ସ, ଏଇଟା ସାଦା ବାଲା ବି ଓଟ୍ସ ଆସି ଆଉ ମସଲା ବି ଆସି, ତ ଏଇଟା ମସଲା ଓଟ୍ସ, ବେଲେ ଏନ୍ତା ଘାଣ୍ଟି ଦେବ ବୋଲେ ନି ଖାଏସନ୍। ତ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ନୂଆ ସାର୍ଟ ପିନ୍ଧିକି ଏଇଟା ବାହାରିଛନ୍। ଏପଟେ ହାଇ କରିଦିଅ, ହାଇ କରିଦେ। କେନ୍ତା ଅଛ? ଭଲ୍ ଅଛ? ବାଏ। କେନ୍ତା ଅଛ? ଭଲ୍ ଅଛନ୍? ବାଏ। ତାର୍ ବ୍ଲଗ ସରିଲା। ଆମର୍ ନି ବ୍ରଶ ନାଇଁ କରବାର୍ ତେଲ୍ ନା ବେଟା, ଏବେଟା ବ୍ରଶ କଲ ନା? କଲୁ ନ, କେତେବେଲେ କଲୁ ରେ? ଜହ ବେଲେ କରି ପଡଲା। ତାପରେ ଦେଖୁନ୍, ଇଟା ଖାଇ ପିଇ ସାରଲେ ଆଉ ଇଟା ବାହାରି ଯିବେ ଦୁକାନକେ। 8:30, 9 ବଜେ ଭିତରେ ନି ଦୁକାନ ପଲେଇ ଯାଏସନ୍। ଆଉ ଏମାନେ ଫିର୍ ଆଇବେ 1:30, 2 ବଜେ ଆଇବେ। ଆଇବେ, ଖାଇଦେବେ, ଫେର୍ ଦୁକାନ ଯିବେ। ମଇଦାନେ ଶୁଇସନ୍, ମଇଦାନେ ଶୁଇସନ୍ ବେଲେ ନି ଖରା ମାସେ ଶୁଇସନ୍, ଏନ୍ତା ଟାଇମ୍କେ ନି ଆସନ୍। ଇଟା ତ ସିଜନ୍ ଏ ନା ନୂଆଖାଇ ଲାଗି ଭିଡ଼ ଭାଡ଼, ତ ହେଥିଲାଗି ପଲାସନ୍ ଖାଇ ସାରତେ ସାର୍। ତାପରେ ସେମାନେ ଗଲେ, ନିନିକେ ରେଡି ଫେଡି କଲି। ତାପରେ ଇଟା ମୁଇଁ ଆଉ ମା କରି ଯାଇଛୁଁ ବାରି ଆଡ଼କେ। ଆମର୍ ବାରିଆଡ଼େ ନା ପୁଟୋଲ୍ ହେଇଛେ। ବେଲେ ମା ମତେ କହେଲେ, "ବାରିଆଡ଼େ ପୁଟୋଲ୍ ହେଇଛେ ରେ ମା, ତୋର୍ ବାପା ଜଗେଇଥିଲେ ଯେ" ବେଲେ, ତ ଚାଲ ଯିମା ଦେଖମା, ଭିଡିଓଟେ ବି କରିଦେମି ବଏଲି। ଆଉ ଇଟା ଆଏଲୁ, ଆଉ ପୁଟୋଲ୍ ତିନିଟା କି ଚାରିଟା ନ ବାହାରଲା। ଏ କିଛି ନାଇଁ, ଘରେ ବି ଅଛେ ନା ପୁଟୋଲ୍, ବେଲେ ମିକ୍ସ କରିକିରି ଭାଜି ଦେମୁ ପୁଟୋଲ୍କେ, ମିକ୍ସ ଭଜା କରିଦେମୁ, କଙ୍କଡ଼ୋ, ପୁଟୋଲ୍, ଆଲୁ କରିକିରି। ଆଉ ନିଜର୍ ବାରିନ କାଣା ଗୁଟେ ହେଇଛେ ବେଲେ କେଡ଼େ ଔଷଧ ଲାଗ୍ସି ନା, ଜଗେଇଥିବ, ସେଟା ବାହାରିଛେ ବେଲେ କମ୍ ଔଷଧଟେ ଲାଗ୍ବା କିନି। ତାପରେ ଦେଖୁନ୍, ଇଟା ଅମୃତମଣ୍ଡା, ଇଟା ତ କିଛି ନିସି, ତାର୍ ଆଗରୁ ନା ଗୁଟେ ଗଛଟେ ଥିଲା ଆମର୍ ବାରିଆଡ଼େ ଯେ ନି, ପୁରା ବସ୍ତେନୁ ବି ଜହଟେ ପୁରା ଫଲିଥିଲା। ଆଉ ଦିନେ ଏନ୍ତା ହେଲା, ବର୍ଷା ହେଇଗଲା, ହାଁ, ବର୍ଷା ହେଲା ଯେ ନି ପୁରା ଗଛଟା ଭାଙ୍ଗିଗଲା। ଗଛ୍ ଭାଙ୍ଗିଗଲେ ପ୍ରୋଗ୍ରେସ୍ କରତା ନା ସେ ଫଲ୍ଟା କହେନି, ବେଲେ ସବୁକେ ନି ଛିଡ଼େଇ ଛିଡ଼େଇ ଦେଲୁ, ଆଉ ପୁରା ବସ୍ତେନୁ ଜହ ହେଲା। ବେଲେ ସେ ଦିନଟା ଥିଲା ଶନିବାରକେ, ବେଲେ ବାପା କେନ୍ତା କଲେ ଜାନିଛ କେଁ, ବଜାରକେ ନେଇଗଲେ ଆଉ ଗୁଟେ ବେପାରୀ ଗୁଟେକେ ଦେଇଦେଲେ। କାଁ କରତ ବି ଏନି ହେତ୍କିଟେ ଅମୃତମଣ୍ଡା ଖାଇ ବି ପାରବ କେଁ ହେତ୍କିଟେ? ତାପରେ ଇଟା ମା ମୁନଗାର ପତର୍ ତୁଲୁଛନ୍। ତାପରେ ଦେଖୁନ୍, ବାରିଆଡ଼ୁ ମୁଇଁ ପଲେଇ ଆଇଲି, ମା ଶାଗ୍ ତୁଲୁଥିଲେ ବେଲେ ବହୁତ ସାରା ମଛର୍ ଚାବୁଥିଲେ ସେନ, ବେଲେ କାଁ କରିଦେ କିନି ବେଲେ ନିନିକେ ଧରିକିରି ପଲେଇ ଆଇଲି। ଆଉ ତାପରେ ଇଟା ଆପଣମାନଙ୍କୁ ଦେଖେଇ ଦଉଛେଁ ବୁଢ଼ୀ ମାର ଆମର୍ ସମ୍ବଲପୁରୀ ଶାଢ଼ୀ। ଆଉ କେନ୍ତା ଦିଶୁଛେ ଟିକେ ବି କମେଣ୍ଟ କରି କହବି ହେଁ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ନା, ପୁରା ସିମ୍ପଲ୍ ଅଛି, ଧଡ଼ି ନ ସପ୍ଟା ଅଛି। ବେଲେ ମୁଇଁ ତ ଆମର୍ ବୁଢ଼ୀ ମାକେ କହୁଥିଲି ବି, "ବୁଢ଼ୀ ମା ଗୋ, ମତେ ଘେ ଦେବ, ମୁଇଁ ବି ଘେ ପିନ୍ଧମି, ଭଲ୍ ଦିଶବା" ବଲି। ବେଲେ ମାନେ ପିନ୍ଧି ପକାନି ଯାହା ଅଛି ନେବି ବୋଇଲେ ଯେ, ହଁ, କାଏଁ ଯେ ପିନ୍ଧତି, ନୂଆଖାଇ ଲାଗି ତମକୁ ଦେଇଛନ୍, ତମେ ନୂଆଖାଇକେ ପିନ୍ଧବ, ତା ଦିନେ 2 ଦିନ ଯିବା କାଚି ଦେମି, ଆଉ ତାପରେ ମୁଇଁ ବି ପିନ୍ଧମି। ମତେ ଭଲ୍ ଲାଗଲା, ଦେଖଲି ଯେ ଭଲ୍ ଦିଶବା ବି ନା ଏଟାକେ ପିନ୍ଧବ ବେଲେ, କାଣା ବୁଢ଼ୀ ଶାଢ଼ୀ ଲେଖେନ୍ ଥୋଡ଼ି ଦିଶଛେ କିନି। ତ ବାପା ନା ସବୁ ବର୍ଷ ଆମର୍ ବୁଢ଼ୀ ମାକେ ଦେସନ୍ କପଟା, ସେ ମାକେ ପଛେ ଦଉନ୍ ନି ଦଉନ୍, ସବୁ ବର୍ଷେ ତାଙ୍କର୍ ମାକେ ଦେସନ୍ ହିଁ ଦେସନ୍। ଆଉ ବେଲେ ଯେତେବେଲେ ନି ବୁଢ଼ା ଦାଦା ଥିଲେ ନି, ହେତେବେଲେ ବୋଲି ବୁଢ଼ା ଦାଦା ସବୁ ବର୍ଷ ବୁଢ଼ୀ ମା'କେ ଦଉଥିଲେ। ବେଲେ ଆଜ୍ ନି ନାଇଁ ଦେବେ ବାପା, ବେଲେ ତାଙ୍କୁ ଖରାପ୍ ଲାଗ୍ବା କି ନାଇଁ କି ନି, ମୁନୁଷଟା ଥିଲା ଯେ ସବୁବେଲେ ଦଉଥିଲେ। ଆଉ ପୁଅଟା ନାଇଁ ଦେବା, ତାକେ ଟିକେ ତାଙ୍କେ ଯେନ୍ତା ହେଲେ ଫିଲ୍ ଲାଗ୍ବା ନା, ବେଲେ ହେଥିର୍ଲାଗି ବି ବାପା ଦେଇଦେସନ୍, ତାଙ୍କର୍ ମନ୍ଟା ଉସତ୍ ଲାଗ୍ବା ବୋଲିକିରି। ନାହେଲେ କେନ ହେତ୍କି ଟିକେ କପଟା ସେ ପିନ୍ଧି ପାରୁଛନ୍। ଆମର୍ ବୁଢ଼ୀ ମା, ଆପଣଙ୍କୁ ବତେଇସି, ଆମର୍ ବୁଢ଼ୀ ମା ନା ଚାଲି ନାଇଁ ପାରନ୍, ବେଲେ ଚଉକି ଧରିକିରି ଚାଲସନ୍, ତାଙ୍କର୍ ଗୋଡ଼୍ ଭାଙ୍ଗି ଯାଇଥିଲା। ବେଲେ ମୋର୍ ନାଇଁ ହେବାର୍ ନି, ତାର୍ ଆଘରୁ ଗୋଡ଼୍ ଭାଙ୍ଗି ଯାଇଥିଲା ତାଙ୍କର୍। ତ ସେମାନେ ଠିକ୍ ହୋଇ ହୋଇକିରି ଏତ୍କି ଠିକ୍ ହେଇଛନ୍ କି ଚଉକି ଧରିକି ଚାଲି ପାରୁଛନ୍, ବା ନିଜେ ବାଥରୁମ୍ ଯାଇ ପାରୁଛନ୍। ସବୁନୁ ବଡ଼୍ କଥା ହେଟା ତ ଏନା, ବେଲେ କାହାକେ ନାଇଁ କହି ନିଜେ ବାଥରୁମ୍କେ ଯିବାର୍ଟା ନି। ତ ରହୁଛେଁ ହେନ୍ତା ବେଲେ ଭିଡିଓରେ ଏତ୍କି ଥାଉ, ଭିଡିଓ ବେଶୀ ଲମ୍ବା ହେଇଗଲେ ଫେର୍ ବୋର୍ ହେଇଯିବେ ଆପଣମାନେ ଦେଖି ଦେଖିକିରି। ତ ରହୁଛେଁ, ଦେଖା ହେବା ନେକ୍ସଟ ଭିଡିଓରେ।